ସମଧିମାନେ ଆସ୍ମୁ ବୋଲୁଥିଲେ, କେନ୍ତା ଲେଟ୍ କରୁଛନ୍ ଯେ। ଏତେ ବେଲ୍ ନି ଆସ୍ବାର୍ ତାର୍। ନନି, ପାଏନ୍ ଟିକେ ଆନ୍ ତ। ପାଏନ୍ ପୁନି ହେଲେ ପିଇଥିସି ତା। ଏ ଦେଖ ବା, ପାଏନ୍ ଧର୍। ହଁ, ଦେ। ମୁଇଁ ଯାଉଛେଁ, ହାଁ? ହଁ, ହଁ, ଯା। ବାପା, ଆମେ କାହିଁ ଯାଉଛୁଁ? ତୁଇ ଆରୁ ହେନ୍ତି କେତେ ଦିନ ରହେବୁ ଗା ବାବୁ? ହେଥିର୍ ଲାଗି ତୋର୍ ଲାଗି ଟୁକେଲ୍ ଗୁଟେ ଦେଖିଛେଁ, ଇଟା ଦେଖି ଯାଉଛୁଁ। ନି ବୁଝିଲୁ କେଁ? ନନି, ପାଏନ୍ ଗଡୁ ଗୁଡ଼ା ବାହାର କର, ସମଧିମାନେ ଆସଲେ ନା। ଜୁହାର ସମଧି, ଜୁହାର, ଜୁହାର, ଜୁହାର। ଉତର ବାବୁ, ତୋର ଶ୍ୱଶୁରକେ ଜୁହାର ଗୁଟେ କର। ହିରୋ ବୋଲେ ରହେବୁ କେଁ? ଜୁହାର ମାମୁ। ଭଲେ ତ ବନ୍ଧା। ଚାଲ ସମଧି। ଆର୍ ଭଲ୍ ଭଲ୍ ତ ସମଧି? ଭଲ୍ ଭଲ୍ ସମଧି ହୋ। ହଁ, ହଁ। ଇ ବର୍ଷେ ଚାଷ ବାସ କେନ୍ତା ହେଲା? ବସ, ବସ। ଆଉ କେନ୍ତା କେନ୍ତା ହାଲଚାଲ ହେ ତମର ଆଡ଼େ? ଭଲ୍ ହେ, ଇ ବର୍ଷା ପାତି ଲାଗି ଟିକେ କାମ୍ ଧନ୍ଦା ବି ନାଇଁ ହେବାର୍ କିନି। ହଁ। ସେଥିର୍ ଲାଗି କେତେ ଦିନ ବାବୁକେ ଏନ୍ତି ରଖିଥେଁ ବନେ ଆରୁ ଖବର ବତା ସେଥରକ ଦେଇଥିଲ ଯେ ହେଥିର୍ ଲାଗି ଆଇନି ସମଧି। ହଁ, ଠିକ୍ ଅଛେ ହୋ। ହଁ। ନନି, କେତେ ଦୂର ଗଲୁ? ଚା ପାଏନ୍ ଆନ୍, ସମଧିମାନେ ଆଏଲେ ନା। ଆରେ ନି ଆନ୍, ଚା ପାଏନ୍ ଆନ୍, ଜଲଦି ଆନ୍। ए, रहा नहीं जाता। ଏ ନନି, ନନି, ଶୁନ୍ ତ, ଜୁହାର କର ନା। ତୋ ଶ୍ୱଶୁରକେ ଆର୍ ତୋ ବାପକେ ଜୁହାର କର। ଜୁହାର, ଜୁହାର। ଜୁଆଇଁ, ଆମର୍ ନନୀକେ ପସନ୍ଦ ପୁସନ୍ଦ ଆସଲା କି ନି? ତୋର ଇଚ୍ଛା କେନ୍ତା ଅଛେ, ପସନ୍ଦ ଲାଗଲା କି ନି ଲାଗି? ହଁ ବାପା, ମୋର୍ ସିନା ପସନ୍ଦ ଆସଲା ନ, ସେ ଝିଅର୍ ବି ପସନ୍ଦ ହେବାର ଅଛେ ନା। ହଏ ସମଧି, ମୁଇଁ ଯେନ୍ଟା ପସନ୍ଦ କରସି ତ ସେଟା ମୋର୍ ଟୁକେଲ୍ ବି ନି କାଟେ ନା। ଦୁନିଆ ଜାନିଛନ୍ ଯେ ତ ବାପାର୍ ପସନ୍ଦ ଥି ଝିର୍ ବି ପସନ୍ଦ ହେସି। କାଏଁ ଲେମ୍ବୁ ଗଛେ ସନ୍ତରା ଫଲବା କାଏଁ ସମଧି? ସନ୍ତରା ଏଖା ଫଲସି ସନ୍ତରା ଗଛେ। ଆମର୍ ବି ବାବୁର୍ ପସନ୍ଦ ହେଲାନ ଯେ ଆର୍ ବେଶୀ ଦିନ ନାଇଁ ଲଗାହୁଁ। ଦେଖି କରି ଯୋଗ ପାତି ଗୋଟେ ସୁଝି କରି ବିହା ବନ୍ଧନ ଗୋଟେ କରିଦେମୁ। ହଁ, ଠିକ୍ ଅଛେ ସମଧି। ଯେ ସମଧି, ଆମର୍ ଜୁଆଇଁ କେତେ ଗୁଦା ପଢ଼ାପୁଢ଼ି କରିଛନ୍? CC pass କରିଛେ ମୋର୍ ପୁଅ। ବାପା, ଏଇଟା କେନ୍ତା କଥାରେ ପଚରାଲେ? ହଇରେ ଭକୁଆ, ଛେଲ୍ ଚରାସି ବୋଇଲେ ତାକୁ ଘରେ ଟୁକେ ଟୁକିଲ୍ ଦେବେ ଦେଖ। ହେଥିଲାଗି CC ବୋଇଲେ ଛେଲ୍ ଚରା। ଏ କଥା। ଯେ ସମଧି, ଆମର୍ ଜୁଆଇଁ କେଁ କେଁ ବୋଲଛନ୍ ଯେ ତମକେ? ଏଟା ଭାଞ୍ଜି କେତେ ପଢ଼ାପୁଢ଼ି କରିଛନ୍ ସେ କଥା ପଚରୁଥିଲା ମୋର୍ ପୁଅ। ଜାନିଛ ତ ସମଧି, ଆମେ ତ ସୁଖବାସି ଲୋକ୍, ଆମର୍ ନନୀକେ କେଁ ହେଲେ କେତେ ପଢ଼ାପୁଢ଼ି କରମୁ, ତାର୍ ବଇନ୍ ନା ଗାଁ ବଇନ୍ ଜାନିଛେ ନା। ଦେଖିଲୁ, ମୁଇଁ ପଢ଼ାର ବୋଲୁଥିଲି କି, ପଢ଼ିଛନ୍, ତୁଇ ସୁନା ମୁରୁଖ, ପାଠ୍ ପଢ଼ି ଯା ବୋଲିକିନି ଏନେ ତେନେ କ୍ରିକେଟ୍ ଖେଲି ଗଲୁ, ଲାଷ୍ଟ୍‌କେ ଛେଲ୍ ଚରାଲୁ। କେନ୍ତା ହେଲା? ପଢ଼ ବୋଲୁଥିଲି କି ଭଲ୍ ଥିଲା କି ନି? ଇହାଛିନ୍ କା ଛେଲ୍ ଚରାସି ବୋଲୁଥିଲି, ଟୁକେଲ୍ ଦେଇଥିତେ କେଁ? ତୁଇ ପଢ଼ ନା, ଜାଣା ହେଲା ହେଲା। ଏ ବାବୁ, କେନ୍ ଯାଇଥିଲୁ ରେ? ଇଆଡ଼େ ଆ ତ। ସମଧିମାନେ ଆମର୍ ଜୁଆଇଁମାନେ ଆସୁଛନ୍, ନି ଦେଖବାର୍ କେଁ? ଜୁହାର, ଜୁହାର କର। ବାବୁ, ଦେଖୁଛୁ କି ନି, ଆମର୍ ଘରକେ ଇଟା ଲୋକ୍ ଆଇଛନ୍ ଯେ। ଇଟା ତୋର୍ ଭେନେଇ, ତୋର୍ ମାମୁ। ମାମୁ ଜୁହାର, ଭେନେଇ ଜୁହାର। ଜୁହାର, ଜୁହାର। ବାବୁ, ଇନ ଅଛନ୍, ବସ୍। ତୋର୍ ଭେନେଇ ସାଙ୍ଗେ କଥା କୁଥି ଲାଗୁଥ। ମୁଇଁ ଇଆଡ଼େ ଟିକେ ଯାସି। ହଁ ଗୋ। ଭେନେଇ, ତମେ କ୍ରିକେଟ ଗୁଡ଼ା ଖେଲସ? ହଇରେ ବେଡ଼ା, ମୁଇଁ ପହେଲା ପହେଲା ଆସିଛେଁ, କ୍ରିକେଟ ଖେଲୁଛେଁ ବୋଲିକି ତୋର୍ ନାନୀକେ ଜିକିରି କହିଦେବୁ ନି କେଁ? ହଁ, ଭେନେଇ, ହଁ। ତମେ ଯେନ୍ ଆସ୍ଲ ଏ ବାଟେ ନେ, ହଁ। ଦେଖଲ ତ ବନ୍ଧ ଥିଲା, ତଲା ଉପରେ ଥିଲା। ହଁ, ହଁ। ହେଟା ଆମର୍ ଏ, ହେତିନେ 300ରୁ 400 କୁଇଣ୍ଟାଲ ତକ୍ ମାଛ୍ ଝପେଇଛୁଁ। ଉପରଟା ଯେତେ ଜମିନ୍ ଅଛେ, ହଁ। 400 ଏକର। ହେଟା ସବୁ ଆମର୍ ନାତି ପଟା ଅଛେ, ଜାନଛ? ହଁ, ହଁ। ଏ ଯେନ୍ ବ୍ୟାଗନ୍ ବିଆର ମାନେ ନି ଦେଖଲ ବାଟେ ନେ, ଆସୁଥିଲ ଯେ। ହଁ। ଏ ବ୍ୟାଗନ୍ ବିଆର, 3 ଏକର ବ୍ୟାଗନ୍ କମେଇଛେଁ। ଆର୍ କରଲା ତ ନାଇଁ କହ, ଯେନ୍ତା ଯେନ୍ତା ଫଲିଛେ, ତମେ ଦେଖଲେ ହଦରି ଦେବ କା ଆମର୍। ଆର୍ ପତାଲିର ନି କହ, ପତାଲି ଅନିପାସ୍ କମେଇଛୁଁ। ଆମ୍ବ ଇଟା ବଡ଼ ଘରକେ ଯେତେ ସମ୍ପତ୍ତି କହିଲେ ନା ଯେ ଆମର୍ ଘରେ ହେତ୍କି ନି ନା ମା, ଯେନ୍ତା କହୁଛନ୍ ଯେ ଇଟା। ଯେ ଭେନେଇ, ତମ ଘରେ କେତେ ଏକର ଜମିନ୍ ବାଡ଼ି ଅଛି କି ତମେ ଇଟା ଚୁଚା ଚୁଚା ମାହଲେ ଇଟା ପୁଛଲେ ହେଇଛ? ଆମର୍ ଘରେ ତ ଜମିନ୍ ନି, ବାଡ଼ି ନି, ଖେତ୍ ନି, ଖଲା ନି, ମୋର୍ ବୁଆ ମୋକେ ପଢ଼େଇ ନି ବି। ଇଟା କେନ୍ତା କଥା କଲୁ, ହେଁ? ମୁଇଁ ଯେ ଫୁସଲି ଫୁସଲା କରି ଟୁକିଲ୍ ବିହା କରମି ବଲା କେ ପିଲା ଦେଖନୁ। ସରେ ପୁଏ, ତମେ ଘରେ ଜମିନ୍ ନି କି ବାଡ଼ି ନି, ଆର୍ ଆମ ଘରକେ ତମାସା କରି ଆଇଛ। ଆର୍ ମୋର୍ ବୁଆ କାଣା ଦେଖି କରି ତମକେ ମୋର୍ ଘରକେ ଡାକିଛେ? ଚାଲ ପୁଏ, ମୋର୍ ଘରୁ ନିକଲି ଯାଅ। ଚାଲ ସଲେ, ସବୁବେଲେ ମୋର୍ ଘରକେ ତମାସା କରି ଆଇଛ। କେଡ଼େ ବାହାର, ମୋର୍ ଘରୁ ନିକଲି ଯାଅ। ଆର୍ କେବେ ଆସବନି ପୁଏ, ଆସଲା ବେଲେ ତମର୍ ଗୋଡ଼ ହାତ ସବୁ ଭାଙ୍ଗିଦେମି। ପୁଏ ସଲେ, ମୋର୍ ଘରକେ ତମାସା କରି ଆଇଛ।